ହେ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ସମସ୍ତଙ୍କୁ ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ଭଲ୍ ଅଛୁଁ। ଆଶା କରମି ଆପଣମାନେ ବି ସମସ୍ତେ ଭଲ୍ ଥିବେ। ଆଜି ଫିର୍ ଗୁଟେ ନ୍ୟୁ ଆଣ୍ଡ ଫ୍ରେଶ୍ ଭ୍ଲଗ୍‌କେ ସମସ୍ତଙ୍କୁ ମୁଇଁ ସ୍ୱାଗତ କରୁଛେଁ। ଆପଣମାନଙ୍କୁ ଆମର ଭିଡ଼ିଓ କେନ୍ତା ଲାଗ୍ସି, ଜରୁର କମେଣ୍ଟ କରି କରି ଜଣାବେ। ଆର୍ ମୋର୍ ଆର ଗୁଟେ ଚ୍ୟାନେଲ୍ ଯେନ୍ ଅଛି ପ୍ରିଦେବ, ସେଟାର ନାଁ ତ ମୁଇଁ ଚେଞ୍ଜ ନାଇଁ କରବାର୍ ତାଲ୍, ଲେକିନ୍ ଚେଞ୍ଜ କଲା ପରେ ମୁଇଁ ରଖମି ବୋଲଛେଁ ପ୍ରିୟା ଦେବ, ପ୍ରିଦେବ ବୋଲିକରି, କାରଣ ପ୍ରିଦେବ ବୋଲିକରି ହିଁ ମତେ ସମସ୍ତେ ଜାନସନ୍ ଆର୍ ସର୍ଚ୍ଚ ବି କରସନ୍ ପ୍ରିଦେବ ବୋଲିକରି, ତ ସେଥିର୍ଲାଗି ମୁଇଁ ପ୍ରିଦେବ ବୋଲି ରଖମି ବୋଲଛେଁ। ତ ଆପଣମାନେ ସଜେଷ୍ଟ କରବେ ଯେ ନାଁ କାଣା ରଖଲେ ଭଲ୍ ହେବା। ତ ବସ୍ ସେଟା ଥିଲା କଥା। ଆରୁ ଜଣେ କିନି ମତେ ଆମର୍ ନନୀ ନାଁ ପଡ଼୍ସି, କାଲି ମୁଇଁ ଯେନ୍ ଭିଡ଼ିଓରେ କହିଥିନି, ମୋର୍ ଆର ଚ୍ୟାନେଲ୍‌ରେ କହିଥିନି ବୋଲେ, ତ ନାଁ ତ ନାଇଁ କହିପାରେ, ନାଁ ଧରସୁଁ, ବାକି ଆମେ ହେନ୍ତା ନାଇଁ ଯେ ନାଁ ନାଇଁ ଧରୁଁ। ତ ଯେତେବେଲେ ଆବଶ୍ୟକ ଲାଗ୍ସି, ସେତେବେଲେ ନାଁ ଧରସୁଁ। ତାକର୍ ଜାତକର୍ ନାଁ ବି ଅଛି, ବସ୍ ଡାକବାର୍ ନାଁ ଯେନ୍ଟା ଅଛି ନିକେ ହେଟା RASHMITA। ତ ସେ କିଏ ଯେ ମୁଇଁ କହି ନାଇଁ ପାରେ, ଲେକିନ୍ ଆମର୍ ଲାଗି ତମେ ପଇସା କମଉଛ ଆରୁ ତମେ ଆମକେ ବଡ଼ ଲୋକକେ ରେସ୍ପେକ୍ଟ ଦେଇ ନାଇଁ ଜାନବାର୍ ବୋଲିକରି। ତ ଗୁଟେ କଥାଟେ କହେମି ଯେ ପହେଲା ତ ନିଜର୍ କମେଣ୍ଟକେ ନିଜେ ଦେଖ ଯେ ତୁଇ 25ଟା ଚ୍ୟାନେଲ୍ ଖୁଲବୁ ଯେ ତୋର୍ ଚ୍ୟାନେଲ୍‌କେ ଯାଇକରି କିଏ ଦେଖବା ବୋଲିକରି ପହେଲା ଯେନ୍ କଥା କହିଛ। ତ ମୁଇଁ କିନି ମୋର୍ ଚ୍ୟାନେଲ୍ କାଁ ହେଲା ଯେ ଫେର୍ ଗୁଟେ କ୍ରିଏଟ୍ କନି ଆର୍ କାଁ ହେଲା ଯେ ଫେର୍ ଗୁଟେ ଚ୍ୟାନେଲ୍ ବନେଇଛେଁ, ସେଥିର୍ଲାଗି ମୁଇଁ ଜାନିଛେଁ ଆରୁ ମୁଇଁ ସମସ୍ତଙ୍କେ କହି ବି ସାରିଛେଁ ଯେ ମୋର୍ ଚ୍ୟାନେଲ୍‌ରେ କାଣା ପ୍ରୋବ୍ଲେମ୍ ହେଲା ଆର୍ ମୁଇଁ କାଁ ହେଲା ଯେ ମୁଇଁ ଆର୍ ଗୁଟେ ଚ୍ୟାନେଲ୍ କ୍ରିଏଟ୍ କନି ବୋଲିକରି ମୁଇଁ କହି ସାରିଛେଁ। ତ ସେ ଜିନିଷଟାକେ ଯଦି ନାଇଁ ଜାନିକରି ଫେର୍ ତମେ ଯଦି ଆସିକରି ମତେ ଫେର୍ ଏନ୍ତା କଥା କହବ ଯେନ୍ଟା କି ଦିଲ୍‌ରେ ବାଜଲା ବାଇ କଥା, ତ ମୋର୍ ମୁହଁରୁ ବି ହେନ୍ତା କଥା ବାହାରିବା ଏଖା ଯେ ମୁଇଁ ରେସ୍ପେକ୍ଟ ଦେବାର କଥା କେତେବେଲେ ହେମି? ତ ତମକେ ଯଦି ଦେଖବାର୍ ମନ୍ ନାଇଁ ନା, ତ ତମେ ନାଇଁ ଦେଖ। ତମେ କାଁ ହେଲା, ତମେ ଇଟା ବି ପଚରି ପାଇଥିତ ଯେ ତମେ କାଁ ହେଲା ଯେ ଆର୍ ଗୁଟେ ଚ୍ୟାନେଲ୍ କ୍ରିଏଟ୍ କଲ, କାଣା ପ୍ରୋବ୍ଲେମ୍ ହେଇଛେ କେଁ, ଏନ୍ତା ବି ପଚରି ପାଇଥିତ। ତୁଇ 25ଟା ଚ୍ୟାନେଲ୍ ଖୁଲବୁ ଯେ କିଏ ଦେଖବା? ମୁଇଁ 25ଟା ଚ୍ୟାନେଲ୍ କାଁ ହେଲା ଯେ ଖୁଲୁଛେଁ, ମୁଇଁ ହିଁ ଜାନିଛେଁ। ହେତ୍କି ବର୍ଷ ହେଲା, 3 ବର୍ଷ, 4 ବର୍ଷ ହେଲା, ତ ମୁଇଁ ଦୁଇ ଦୁଇଟା ଚ୍ୟାନେଲ୍ ନାଇଁ ଚଲଉଥିନି ନା। ଆଏଜକା ଡେଟ୍‌ରେ ମୋର୍ ସାଙ୍ଗେ କାଣା ପ୍ରୋବ୍ଲେମ୍ ହେଲା, ସେଥିର୍ଲାଗି ବୋଲି ମୁଇଁ ଆର୍ ଗୁଟେ ଚ୍ୟାନେଲ୍ କ୍ରିଏଟ୍ କନି। ମତେ ପଇସା ଲାଗି ମୁଇଁ ଚ୍ୟାନେଲ୍ କ୍ରିଏଟ୍ ନାଇଁ କରି। ମୋର୍ ଯେନ୍ ଆର ଚ୍ୟାନେଲ୍, ମୋର୍ ରିସେଣ୍ଟର ଯେନ୍ ଭିଡ଼ିଓ, ଇ ଚ୍ୟାନେଲ୍ ଯେନ୍ଟା ଆସୁଛେ, ଏବେ ଯେନ୍ ଭିଡ଼ିଓ ଯେନ୍ ଚ୍ୟାନେଲ୍‌ରେ ଦେଖୁଛ ତମେମାନେ, ଇ ଚ୍ୟାନେଲ୍‌ରେ ମୋର୍ ଆଗ୍‌କେ ଯାଇ କରିକିନି ମୁଇଁ ସାୟଦ୍ ଯଦି ଅର୍ନିଂ କିଛି ନା ହେବା, ମୁଇଁ ଇନ ଭିଡ଼ିଓ କାଏଁ ଯେ ପୋଷ୍ଟ କରମି? ମୋର୍ ଲଙ୍ଗ୍ ଭିଡ଼ିଓ ସମସ୍ତେ ଦେଖବାର୍ ଲାଗି ପସନ୍ଦ କରସନ୍, ଫେର୍ ନେକ୍ସଟ ଚ୍ୟାନେଲ୍ ଯାଇକରି ମତେ ଦେଖି ପାରବେ। ତ ସେଥିର୍ଲାଗି ବୋଲିକରି ମୁଇଁ ଆଉ ଗୁଟେ ଚ୍ୟାନେଲ୍ କ୍ରିଏଟ୍ କରିଛେଁ ଯେ ସେ ଚ୍ୟାନେଲ୍ ଯାଇକରି ମତେ ଦେଖି ପାରବେ। ତ ମତେ ବି କିଛି ଫାଇଦା ହେବା। ଦେଖ, ଏଥିରେ ମତେ କିଛି ଫାଇଦା ହଉନାଇଥିବା, ମତେ ଦୁଇ ପଇସା ମିଲୁନାଇଥିବା, କିଛି କାମ କରୁଥିମି କୁଥି କୁଥି। ହଁ, ଯା ଯା। ମତେ ପଇସା ନାଇଁ ଏ। ପଇସାର କଥା ବୋଇଲେ ମତେ ନାଇଁ କରେ ବାବୁ, ମତେ ଚାରନାଟେ ନାଇଁ ଏ। ମା ହଁ ନାଇଁ ଏ। ଇ ଯେନ୍ କିରିୟା ଛୋଟ୍ ଛୋଟ୍ କଥା ଥି ଯେନ୍ ନାଇଁ କେଁ, ସତେ ମତେ ପଇସା ନା ବୋଇଲେ ନାଇଁ କହିତେ ଆସି। ପଇସା ଥିଲେ ବି ଏବେ ରିସେଣ୍ଟ ନାଇଁ ନା, ସତ୍ କହିଲେ ବା। ତ ହେଥିଲାଗି ସାୟଦ୍ ମୋର୍ ହାତେ ଲକ୍ଷ୍ମୀ ଭାଗି ଯାଉଛନ୍ କେଁ ବାଗି ଲାଗ୍ସି। ତ ଏନ୍ତା ଦିନ ତ କେବେ ନାଇଁ ହେବାର୍ ତାଲି ଯେ ମୋର୍ ହାତେ ପଇସା ନାଇଁ ରହେବା। ଯେବେ ଆମର୍ କିନି ବହୁତ ମୁସ୍କିଲରୁ ମୁସ୍କିଲ ଦିନ ଚାଲିଥିଲା, ଯେତେବେଲେ ଦେବ୍‌ର କିନି ପୁରା ଧନ୍ଦା ବୁଡ଼ି ଯାଇଥିଲା ଆର୍ ଦେବ୍ ମୋର୍ ଭିତରେ ବହୁତ ଝଗଡ଼ା ନାଇଁ ଚାଲିଥିଲା, ସେତେବେଲିଆ ବି ମୋର୍ ପାଖେ କିନି ପଇସା ଥିଲା। ହେନ୍ତା ନାଇଁ ସେ କେବେ ବି ମୋର୍ ପାଖେ ପଇସା ନାଇଁ ଥାଏ, ମୋର୍ ପାଖେ ସବୁଦିନ ପଇସା ଟିକେ ଟିକେ ଅଛେ ଥିସି ବୋଲ ତ। ତ ବସ୍ ବାକି କିନି ଯେନ୍ କାମ୍ ଲାଗି ମୁଇଁ ଯେନ୍ଟା ରଖିଥିସି ହେତି ହିଁ ୟୁଜ୍ କରସି, ମୁଇଁ ଅଯଥା ଖର୍ଚ୍ଚା ନାଇଁ କରେ। ଦେଖ, ମୁଇଁ ଗୋଲ୍ଡ ଟିକେ କିଣମି ବୋଲିକରି ପଇସା ଟିକେ ଛଞ୍ଚି କରି ରଖିଥିନି, ତ ସେଥିର୍ ଲାଗି ହିଁ ସେଟା ରଖିଛେଁ। ବାକି ଏକ୍ସଟ୍ରା ଯାହା ବି ପଇସା ହେବା କିନି ମୁଇଁ ସେଟା ସେଥିରେ ହିଁ କଲେଜ୍ ଆଡ଼ମିସନ୍ କରମି। ତ ଏନ୍ତା ସବୁ ଜିନିଷଟା ଟିକେ ଟିକେ ମୁଇଁ ଯେନ୍ଥିର୍ ଲାଗି ଯେନ୍ ଜିନିଷଟା ଯେନ୍ ପଇସାଟା ରଖିଥିସି ମୁଇଁ ସେଥି ହିଁ ଖର୍ଚ୍ଚା କରସି। ଆରୁ ମୋର୍ ପାଖେ ଯେନ୍ ପଇସା ଅଛି ବେଲିକେ ମୁଇଁ ଖର୍ଚ୍ଚା କରିଦେସି, ମୁଇଁ ଏନ୍ତା ଜିନିଷଟା ଟିକେ ନାଇଁ ଭାବେ କିନି। ତ ଯେନ୍ ଯେନ୍ତା କହେବା କିନି ତାର୍ ସାଙ୍ଗେ ହେନ୍ତା ହିଁ ବ୍ୟବହାର ଦେସି ମୁଇଁ। ଯା ଆନବୁ ଯା, ତୋର୍ ବାପାକେ ପଇସା ମାଗି କରି। ତ ଯେନ୍ ମତେ ଯେନ୍ତା ବ୍ୟବହାର ଦେସି କିନି ମୁଇଁ ତାର୍ ସାଙ୍ଗେ ସେନ୍ତା ହିଁ କଥା ହେସି। ଆରୁ ଯେନ୍ ଯଦି ଖରାପ ବ୍ୟବହାର ଦେସି ତାର୍ ସାଙ୍ଗେ ଅତି ମିଠା ହେଇକରି କଥା ହେବାର ଆବଶ୍ୟକ ନାଇଁ ନା, କାରଣ ଲିମ୍ ଆର୍ ଚିନିର କେବେ ମ୍ୟାଚ୍ ନାଇଁ ଖାଏ। ତ ମତେ ଯେନ୍ ଭଲ୍ କରି କଥା ହେସି ତାର୍ ସାଙ୍ଗେ ମୁଇଁ ଭଲ୍ ବ୍ୟବହାର ଦେସି, ଯେନ୍ ମତେ ଖରାପ କରି କଥା ହେସି ତାର୍ ସାଙ୍ଗେ ମୁଇଁ ଖରାପ ବ୍ୟବହାର ଦେସି। ଯେନ୍ ସେ ମୋର୍ନୁ ବଡ଼୍ ବି ହେଇଥାଉ କି ମୋର୍ନୁ ଛୋଟ୍ ବି ହେଇଥାଉ, ମୁଇଁ ତାହାକେ ଯଦି କେନ୍ ମତେ ଭଲ୍ କଥା ପଦେ ନାଇଁ କହିପାରୁଛେ, ମୁଇଁ ସେ ବଡ଼୍ ଲୋକ୍ ହେଇଥିଲେ ବି ମୁଇଁ ତାହାକେ ରେସ୍ପେକ୍ଟ ନାଇଁ ଦିଏ। ସିରିୟସଲି କଥା ଇଟା। ଆର୍ ଯେନ୍ ଯଦି ମତେ ଭଲ୍ କଥା ପଦେ କହୁଛେ ନାଇଁ କେଁ, ମୁଇଁ ଛୋଟ୍ ଲୋକଟେ ହେଲେ ବି ନାଇଁ କେଁ, ମନ୍ ଛୋଟ୍ ହେଇଥାଉ କି ସେ ସବୁଥି ବି ଛୋଟ୍ ହେଇଥାଉ, ଲେକିନ୍ ମୁଇଁ ତାହାକେ ରେସ୍ପେକ୍ଟ ଦେଇକରି କଥା ହେସି। ସେଟା ଯିଏ ବି ହେଇଥାଉ। ଆର୍ ମତେ ଯେନ୍ ରେସ୍ପେକ୍ଟ ନାଇଁ ଦେବା, ମୁଇଁ ତାହାକେ କେବେ ବି ରେସ୍ପେକ୍ଟ ନାଇଁ ଦିଏ। ସେ ମନୁ ବଡ଼୍ ହେଇଥାଉ କି ସେ ଗଭର୍ନମେଣ୍ଟ ବି ହେଇଥାଉ, ମୁଇଁ ରେସ୍ପେକ୍ଟ ନାଇଁ ଦିଏ। ମତେ ରେସ୍ପେକ୍ଟ ଯଦି ନାଇଁ ଦଉଛେ ଗୁଟେ ଲୋକ୍, ମୁଇଁ କାଏଁ ଯେ ତାହାକେ ସାମ୍ନାରୁ ରେସ୍ପେକ୍ଟ ଦେମି, ହେ କି ନି କହ? ଚାଲନ୍ ଫିର୍ ଆମର୍ ଭିଡ଼ିଓଟା ଆଜି ଷ୍ଟାର୍ଟ କର୍ମା। ଆର୍ ହଁ, ମୁଇଁ ଆଜି ଯିମି ବୋଲିଥିନି ଆମର୍ ନନ୍ଦ ଘର୍, ଡେଢ଼ଶାସ୍ ଘର୍, ଲେକିନ୍ ମୁଇଁ ଯାଇ ନି ପାରଲି। କେନ୍ଥିର୍ ଲାଗି ନି ଗନି, ଆଜ୍ ତାକର୍ ପ୍ରୋଗ୍ରାମ୍ ନାଇଁ ହୁଏ, ସେଟା ହଉଛେ କାଲ୍‌କେ ହେବା, ତ କାଲ୍‌କେ ମୁଇଁ ଯାଇ ନି ପାରେ ନା। କାଲ୍‌କେ କଥା କାଲ୍‌କେ ଅଛି, ଦେଖମା। ବାକି କାଣା ଯେ ମୁଇଁ ସେଟା ଡିଟେଲ୍ସରେ ନାଇଁ କହିପାରେ, ଲେକିନ୍ ଛୋଟିଆଟା ଗୁଟେ ପ୍ରୋଗ୍ରାମ୍ ଥିଲା, ସେଥିର୍ଲାଗି ମୁଇଁ ଭାବୁଥିଲି ମଙ୍ଗଳବାର ଦିନ, ଲେକିନ୍ ମଙ୍ଗଳବାର ଦିନ ନାଇଁ, ସେଟା ହଉଛେ ବୁଧବାର ଦିନ। ତ ପତା ନାଇଁ, ନାଇଁ ଯାଇପାରେ, କାରଣ ଆମର ଇନ ବି ବିହାଟେ ଅଛେ କିନି, ଯାଇକରି ଫିରି ନାଇଁ ହୁଏ। ତ ବସ୍ରେ ଯଦି ଯିବ, ଅଧା ଘଣ୍ଟାରେ ଫିରି ନାଇଁ ପାର, ତ ହେଥିର୍ଲାଗି ଏଖା ମୁଇଁ ନାଇଁ ଯାନା ବୋଲିକରି ଭାବୁଛେଁ। ପରେ ଯେତେବେଲେ ବିହା ବରପନ୍ ସରବା ନାଇଁ କେଁ, ଇନର୍ ବିହା ଭୋଜି ଭୁଜା ସରବା, ତାର୍ପରେ ଯାଇକରି 21-22 ତାରିଖ ଟିକେ ଯାଇକରି ଭେଟିକରି ପଲେଇ ଆସ୍ମୁ। ତ ଏନ୍ତା ଛୋଟ୍ଟା ଗୁଟେ ପ୍ରୋଗ୍ରାମ୍ ଅଛେ, ବହୁତ ବଡ଼ ପ୍ରୋଗ୍ରାମ୍ ଅଛେ, ଭିଡ଼ିଓରେ କହେବାର୍ କଥା ନାଇଁ ସେ, ନାହେଲେ କହିଦେତେ ମୁଇଁ। ତ ଚାଲନ୍ ଫିର୍, ବେଶୀ ବକର୍ ବକର୍ ହେଇଗଲା ନା, ଆପଣମାନେ ବୋର୍ ହେଇଯାଇଥିବେ ନା। ତ ମୋର୍ କଥା ଯଦି ଆପଣମାନେ ଟିକେ ବି ଭଲ୍ ଲାଗ୍ସି ତ ପ୍ଲିଜ୍ ସେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ ଆଉ କମେଣ୍ଟ କରି କରି ଯିବେ। ତ ଚାଲନ୍, ଭିଡ଼ିଓଟା ଆମେ ଷ୍ଟାର୍ଟ କର୍ମା। ଆଜି ବହୁତ ଖରା ଦଉଛି ପୁରା, ହାତ ବି ଦୁଖଲା ନା। ଆଇଥିନି ରୋଡ୍ ନିକେ ଭିଡ଼ିଓ ଅପଲୋଡ଼ କରବାର୍ ଲାଗି, ଝାଲ୍ ଝାଲ୍ ହେଇଗନି ନା, ଯେନ୍ତା ଲାଗୁଛି ଯେ କାଣା କହେମି। ଫେର୍ ବି କିନି ବିନା ପଇସାରେ ବି ଏତ୍କି ମେହନତ କରୁଛେଁ, ବାଧି ଯାଉଛେ ୟାର୍। ମତେ ଟିକେ ସପୋର୍ଟ କରନ୍, ସେ ଚ୍ୟାନେଲ୍ରେ ଟିକେ ଟିକେ ଯାଇକରି ଦେଖନ୍, କାରଣ ମୋର୍ ୱାଚ୍ ଟାଇମ୍ ଟିକେ ବି ନାଇଁ ବଢ଼ବାର୍। ତାର୍ପରେ ମୁଇଁ ଆସିଗନି ଘରକେ, ମତେ ବହୁତ ଜୋର୍ ଶୋଷ୍ ଲାଗୁଥିଲା। ଫେର୍ ବି କିନି ମୁଇଁ ଖଟ୍କେ ଟିକେ ଇଆଡ଼କେ ଆନ୍ସି, ବସ୍ମି ଆରାମସେ, ତାପରେ ପେନ୍ ପୁନା ଟିକେ ପିଇମି। ତ ସେଥିର୍ ଲାଗି କିନି ଇ ଖଟ୍କେ ଉଚେଇ ବି ନାଇଁ ପାରେ, ଏତ୍କି ଓଜନ କିନି ଇ ଖଟ୍ ପୁରା ମାନେ ହୁଟୁଟୁଟୁ ହୁଟୁଟୁଟୁ ହେଇଯିବ ଜିନିଷ। ତାପରେ ଆସ୍ଲି ଆର୍ ଇନ କିନି ବିସ୍କୁଟ୍ ଟିକେ ଖାଇମି ଆର୍ ଲେମ୍ବୁ ପାଏନ୍ ଟିକେ ପିସି। ତ ଲେମ୍ବୁ ଆର୍ ପୁରା ମଗେଇ ବାଗି ପେନ୍, ପୁରା ଚିଲ୍ ଥଣ୍ଡା ପେନ୍। ଆଗ ଥଣ୍ଡା ପେନ୍ ନାଇଁ ପିଉଥିନି, ଏବେ ଥଣ୍ଡା ପେନ୍ ବି ପିଇଲେ ଚଲେଙ୍ଗା, କାରଣ ଦାଁତର ମୋର୍ କଭର୍ ଲାଗି ସାରଲା ନା। ଯଦି ଆପଣମାନେ ନାଇଁ ଦେଖବାର୍ ତ ମୋର୍ ନେକ୍ସଟ ଚ୍ୟାନେଲ୍ରେ ଯାଇକରି ଆପଣମାନେ ଦେଖିପାରବେ। ତ ସେନ ବି ମୁଇଁ ନୂଆ ନୂଆ ଭ୍ଲଗ୍ ଭିଡ଼ିଓ ସବୁଦିନ ସେୟାର କରସି। ବିସ୍କୁଟ୍ ବି କୁଡ଼ୁମ୍ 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 ଖାଇ ଦଉଛେଁ। ବିସ୍କୁଟ୍ ବି ନାଇଁ ଖାଉଥିନି ମୁଇଁ, ଦାଁତ ଦରଦ ହଉଛେ ବୋଲିକରି ଜାନିଛ। ତ ଯେନ୍ ଟୁଥପେଷ୍ଟଟା ଲଗଉଛେଁ କିନି, ସେଥିର୍ଲାଗି ଦାଁତ ବି ମୋର ଏକ୍ସଟ୍ରା ଯେନ୍ ଦାଁତ ନାଇଁ କେଁ, ହେଟା ମାନେ ବି ଦରଦ ନାଇଁ ହେବାର୍ ନା। ଆର୍ ଯେନ୍ ଦାଁତ ମୋର ଖରାପ ହେଇଥିଲା, ସେ ଦାଁତରେ ତ କଭର୍ ଚଢ଼େଇ ସାରିଛେଁ, ତ ଆରୁ କିଛି ତି ଟେନସନ୍ ନା। ବସ୍ ଖାଲି ହାର୍ଡ଼ ଖାନା ନାଇଁ ଖାଏଁ କେତେ ଦିନ ସେନ ସେ ସାଇଡ଼୍ରେ ବୋଲ। ତ ବାକି ସବୁବେଲେ ତ ଖାଉଛେଁ, ହେନ୍ତା ବି କାଣା ସେ ନାଇଁ ଖାଇବାର୍ କହ। ତାପରେ କିନି ଇନ ଆମର୍ ଝୁନୁ ସାଙ୍ଗେ ମୁଇଁ କଥା ହଉଥିନି। ତ ଝୁନୁ କିନି ଆଜ୍ ଦୁଇ ତିନି ଥର ହେନ୍ତା ବି ଫୋନ୍ କରି ପକାଲା। ତ ଇନ ତାର୍ ସାଙ୍ଗେ କଥା ହଉଥିନି, ଆର୍ କାଁ କଥା ହଉଥିଲି କିନି ପୁରା ହସି ପକାଲି ମୁଇଁ। ତାପରେ କିନି ମୁଇଁ ଲେମ୍ବୁ ପାଏନ୍ ପିଇନି, ବିସ୍କୁଟ୍ ଖାଇନି, ଆର୍ ଇନ ଝୁନୁ କାଟଲା ଫୋନ୍, ତ ମୁଇଁ ଆସ୍ନି ଅଂଶିକାକେ ବେଲ୍ କାଟି ଦେବାର୍ ଲାଗି। ତ ଇନ କାଲ୍କେ ହଉଛେ ବିହା ବଲ, ହେଁ, ତ ହେଥିର୍ ଲାଗି ବେଲ୍କେ ମୁଇଁ କାଟି ପକଉଛେଁ। ଇଟାର୍ କିନି ବେଲ୍ ବହୁତ ଲମ୍ବା ଲମ୍ବା ହେଇଯାଇଥିଲା ନା, ବେଲ୍ କଟାକଟି କାମ୍ ବି ମୁଇଁ କରସି, ଯେନ୍ଥିର୍ କିନି ମତେ ପଇସା ନାଇଁ ମିଲେ, କାଁ କରବ କହ? ତ ଛୁଆ ଇଟା କିନି ବାହାରକେ ଯଦି କଟି ହେଇଯିବା ବେଲେ କିନି ସେ କାଟି ନାଇଁ ହୁଏ, ହେଥିର୍ ଲାଗି କିନି ମୁଇଁ ଘରେ କାଟି ଦେସି। ଦେଖୁଛ କିନି କେତେ ଭୁରକୁଟି ମାରୁଛେ। ତ ତାର୍ ପଛାଡ଼ର୍ ବେଲ୍କେ ଟିକେ ଟିକେ କାଟିଦେନି, ତାପରେ କିନି ଆଗ୍ ସାଇଡ଼ର୍ ବେଲ୍କେ କାଟିଦେନି, ତାପରେ କିନି ଯେନ୍ତା ମୁଇଁ ଖସରିଛେ କିନି ଟିକେ ମୋର୍ ଅନ୍ୟମନସ୍କ ହେଇଯାଇଛେ କିନି, ତାପରେ କିନି ଗଦବଦ ଗଦବଦ ଭାଇ ଗଲା ଜିନିଷ। ତାପରେ ଧର ଧର ଫେର୍ ଘିଚତ୍ ଘିଚତ୍ ଆନି ତାର୍ ବେଲ୍କେ ସାଇଜ୍ କରମି। ଆଉ ଇଟା କିନି ମୁଇଁ ସାମ୍ନା ବାଟର ବେଲ୍ ବି ପୁରା ଏକ୍ ପତେ ଆସି ଯାଉଥିଲା, ତ ଭଲ୍ ନାଇଁ ଦିଶୁଥିଲା। ତ ଇ ଯେନ୍ କଟିଂଟା କାଟୁଛେଁ, ଏନ୍ତା ହିଁ ସବୁଦିନ କାଟି ଦେସି ବଲ। ତ ଛୁଆମାନକେ ଭଲ୍ ଦିଶସି, ଆମର୍ ଅଂଶିକା ଉପର କୁରି ହେସି କିନି, ତ ସାମ୍ନା ବାଟେ ବେଲ୍ ଟିକେ ବାହାରିଥିବା ବେଲେ ସୁନ୍ଦର ଦିଶସନ୍, ହେଥିର୍ ଲାଗି କାଟି ଦଉଛେଁ। ଏକ୍କେ ପୁରା ଢାକି ହେଇ ଆସୁଥିଲା, ତ ସେ ଉପରକେ ଏନ୍ତା ଚଢ଼େଇ ଦଉଥିଲା, ତ ଭଲ୍ ନାଇଁ ଦିଶୁଥିଲା କହ। ତ ବସ୍ ସେଟା ଥିଲା କଥା। ଆରୁ ମୁଇଁ ତ ସବୁ କାମ୍ ହିଁ ଜାନ୍ସି, କାଁ କରବ କହ? କାମ୍ ଜାନବାର୍ ସଙ୍ଗେ କିଛି ହେନ୍ତା ନାଇଁ ଥାଏ ବଲ ତ, ଜାଣା ବି କିନି ମୁଇଁ ଜାନ୍ସି, ମୁଇଁ କରିପାରମି, ମୁଇଁ କରିପାରମି, ଇ ଜିନିଷଟା ଯଦି ଭାବବ ବେଲେ କିନି ସବୁ ଜିନିଷ୍ କରିପାରବ। ଏଇନ ଆମର୍ ବେଙ୍ଗଟି ବି ଆସ୍ଲେ, ଆର୍ ଏ ବେଙ୍ଗ ଅଂଶିକାର ବେଲ୍କେ ଛୋଟ୍ ଛୋଟ୍ କରିଦଉଛନ୍ ବୋଲିକରି ଏନ୍ତା କହୁଥିଲେ। ତ ଅଂଶିକା କିନି ଠିକ୍ ହିସାବରେ ବସୁ ନାଇଁ ଥିଲା, ତ ଠିକ୍ ହିସାବରେ ମୁଇଁ କଇଁଚି ବି ଚଲେଇ ନାଇଁ ଜାନୁଥିନି। ତ ସେ କିନି ତଲକ୍ ମଲକ୍ ତଲକ୍ ମଲକ୍ ହଉଥିଲା। ତ ବେଲ୍ ସାଇଜ୍ ହେଲା କି ନାଇଁ ହେବାର୍ ତାଲି ବୋଲି ଦେଖୁଥିନି। ତ ବହୁତ ବଢ଼ିଆ ସେ ସାଇଜ୍ ହେଇ ସାରିଛେ ବଲ ତ। ଆରୁ ତାପରେ ଫେର୍ ଦେଖ୍ସି, ଟିକେ ଯତନ୍ ପତନ୍ କରି ଦେଖ୍ସି। ଆର୍ ଇନ ଟିକେ ଟିକେ ଜଷ୍ଟ ଛୋଟ୍ ବଡ଼୍ ଛୋଟ୍ ବଡ଼୍ ଦିଶୁଛେ, ଯେତେବେଲେ ଫେର୍ ଥରେ କୁର୍ଲା ପରେ କିନି ଛୋଟ୍ ବଡ଼୍ ଟିକେ ଦିଶୁଛେ। ତ ଆର୍ ଟିକେ ସାଇଜ୍ କରିଦେମା ଚାଲନ୍। ଆରୁ ଆଗ୍ ବାଟର୍ ବେଲ୍ ତ ବହୁତ ସୁନ୍ଦରୀ ଦିଶୁଛେ। ଓହୋ, ଆଗ କହ ନାଇଁ ନା, କେତେ ଥର୍ ତାହାକେ ଧରି ଆନି ଆନି କରି କାଟିଛେଁ ଯେ ହିସାବ୍ ନାଇଁ ନା ଜାନିଛ। ପୁରା ବଦମାସଟା ଗୁଟେ ଜାନିଛ, ଗଦବଦ ଗଦବଦ ଭାଗି ଯିବା, ଫେର୍ ଧର ଧର ଘିଚି ଆନିମି, ଫେର୍ କାଟ୍ମି, ଫେର୍ ଧର ଏନ୍ତା 3 ଇଞ୍ଚ ବେଲ୍ କାଟ୍ନି, ଫେର୍ ବି ତାର୍ ବେଲ୍ କିନି କାଟ୍ଲା ବାଗି ନାଇଁ ଜନା ପଡ଼ବାର୍। ବହୁତ ଛୋଟ୍ ନାଇଁ କନି ମୁଇଁ, ଦେବକେ ଛୋଟ୍ ବେଲ୍ ଭଲ୍ ନାଇଁ ଲାଗେ, ଅଂଶିକାଟା ଭଲ୍ ନାଇଁ ଲାଗେ ବଲ ତ। ମୁଇଁ ତ ନାଇଁ ମାନେ ହେନ୍ତା ବି ତାକର୍ କଥାକେ। ତ ଜଣେ କିନି କାଁ ବୋଲଛନ୍, ଦେଖ ରେ, ମାନେ ଯେନ୍ ବତରେ ଦେଖେ ଆଏସନ୍ ଯେ ଦେବ୍ କିନି କହ ନେ ନା, ଯେତେ ବତରେ ଭଲ୍ ପାଏସି ବୋଲିକରି ଦେଖେ ଆଏସନ୍ ଯେ ବୋଲିକରି, ତ ଏକ୍ଚୁଆଲି କିନି ଦେଖେ ହେବାରଟା ଦେଖେ ଆଏସନ୍। ବାକି ମୁଇଁ ବି ସେ ଜିନିଷଟାକେ କିନି ଆକ୍ସେପ୍ଟ କରି ସାରିଥିନି, ଆରୁ ମୁଇଁ ବି କିନି ନାଇଁ କହୁଥିନି କିଛି ବୋଲିକରି ବଲ ତ, ଲୋକର୍ ନିକେ କିଛି ନାଇଁ କହୁଥିନି। ଲେକିନ୍ କାଁ କରବ କହ, ସତ୍ କିନି ବହୁତ ଦିନ ତକ୍ ନାଇଁ ନୁକେ। ଆମେ ଯେତେ ସାତ ପାତାଲ୍ ଭିତରେ ଯଦି ନୁକାମୁ ବଏଲେ କିନି ସତ୍ କିନି ଦିନେ ନା ଦିନେ ବାହାରି କରି ହିଁ ଆଏସି। ଆରୁ ଇନ ଦୁଲି ଗୁଟେ ଫାନ୍ଦି ଦେଇଛେ କିନି, ମୋର୍ ପିନ୍ଧବାର୍ ଶାଢ଼ୀକେ ଫାନ୍ଦି ପକାଲେ ଜାନିଛ। ହେ ଶାଢ଼ୀ ପଚରୁଥିଲେ ସାୟଦ୍ ଏନ୍ତା ଲାଗ୍ସି, କେନୁ ଆନିଛ ଏ ଶାଢ଼ୀ ବୋଲି ଯେ। ମୁଇଁ ଏଟା କିନି ସିନ୍ଧେକେଲାରୁ ଆନିଥିନି, ବହୁତ ଦିନ ପିନ୍ଧିନି, ବହୁତ ଭଲ୍ ଲାଗୁଥିଲା କପଡ଼ା। ତ ନାଇଁ ଇ କର ରେ ଛୁଆମାନେ ବୋଲିକରି କହେନି ବି ନାଇଁ ମାନଲେ, ତ ଅବସ୍ଥା କରିଦେଲି ବେଲକେ ଛାଡ଼, ଥେଇ ଦିଅ ଆର୍ କାଁ କରମି ତାଲି ବେନି। ତ ଇନ ଆମୁଲ ଦୁରା ଥିଲା, ଯେନ୍ଟା କି ମୁଇଁ ପହେଲା ଧୁଇ ଦଉଛେଁ। ଆଏଜ୍ କିନି ଆଚାର୍ ପାଗମା ଚାଲନ୍। ଆପଣମାନଙ୍କୁ ଆଚାର୍ ଭଲ୍ ଲାଗ୍ସି? ମତେ ତ ବହୁତ ଭଲ୍ ଲାଗ୍ସି। ଆର୍ ଆଚାର୍ ତ ସବୁ ଟୁକିଲ୍ କେ ହିଁ ଭଲ୍ ଲାଗ୍ସି। କେନ୍ ଟୁକିଲ୍ ଏନ୍ତା ଦୁନିଆରେ ନାଇଁ ଥିବା ଯେ ତାହାକେ ଆଚାର୍ ଭଲ୍ ନା ଲାଗୁଥିଲା, ହେ କି ନି? ତ ବସ୍ ସେଟା ଥିଲା କଥା। ଆର୍ ଜଣେ କିନି ମତେ କହେସନ୍ ଯେ, କହୁଥିଲେ ଯେ, ବର୍ଷା ବରିହା କି ବହିରା କି କାଣା ଗୁଟେ ଏନ୍ତା ସାୟଦ୍। ତ ତମେ ଝିଲି ବହୁତ ଠକସ ବୋଲିକରି, ତ ମୁଇଁ କେନ୍ କଥାଟା ଠକନି ଯେ ସେ କଥାଟା କହେବ ବେଲେ ତ ମୁଇଁ ଭିଡିଓରେ ସେଟା ଭଲ୍ ହିସାବରେ ବୁଝେଇ ପାରମି ଯେ ମୁଇଁ ଇ ଜିନିଷଟା ଠକସି କି ନା ଠକେ ବୋଲିକରି। ତ ମୁଇଁ ଆଗ ଠକୁଥିନି ଜାନିଛ କି ନି, ମୁଇଁ ଆଗ ଠକୁଥିନି। କେନ୍ ଜିନିଷଟା ଠକୁଥିନି ଜାନିଛ? ଯେନ୍ଟା କି ଦେବ୍ ଆର୍ ମୋର୍ ଭିତରେ ସବୁ କିଛି ଠିକ୍ ରହେସି ଆର୍ କେବେ ବି ଆମର୍ ଭିତରେ କିଛି ବି ଏନ୍ତା ପ୍ରୋବ୍ଲେମ୍ ନାଇଁ ହୁଏ ବୋଲି ଯେନ୍ ଜିନିଷଟା ମୁଇଁ ନାଇଁ କହୁଥିନି, ସେଟା ହିଁ ମୁଇଁ ଠକୁଥିନି। ସତ୍ କହେବାକେ ଗଲେ ହେଟା ହିଁ ସତ୍ କଥା ଏ। ତ ମୁଇଁ ସବକେ ଦେଖାବାର୍ ଲାଗି ଚାହୁଁଥିନି କିନି ଯେ ଆମେ ବି ଖୁସ୍ ରହେସୁଁ ଆର୍ ଲୋକ୍ ଦେଖୁ ବି ଥିଲେ ଆମେ ଖୁସ୍ ରହେସୁଁ ବୋଲିକରି। ଲେକିନ୍ କାଁ କରବ, ସତ୍ଟା ବହୁତ ଦିନ୍ ତକ୍ ନାଇଁ ନୁକେ ବୋଲି ନାଇଁ କହେସନ୍ କି, ହେନ୍ତା ବାଗି କଥା ହେଇଗଲା ଆମର୍ ସାଙ୍ଗେ। ଆରୁ ସେଟା ଲୋକର୍ ଶିଖ୍ନିଆ ବୁଦ୍ଧି ଲାଗି କି ତାକର୍ ଛୋଟ୍ ବୁଦ୍ଧି ଲାଗି ଯେ ମୁଇଁ କହି ନାଇଁ ପାରେନ୍, ଲେକିନ୍ ଆମର୍ ଭିତରେ ସବୁ କିଛି ଗଡ଼ବଡ଼ ହେଇଗଲା ସେ ଦିନୁ କିନି। ଆମର୍ ଭିତରେ କେବେ ବି କିଛି ଠିକ୍ ନାଇଁ ରହେବାର୍ ନା, ଜାନୁଛନ୍। ତ ଛାଡ଼ନ୍ ସେ ସବୁ କଥାକେ, ଆମୁଲ୍ କେ ତ ପହେଲା ଧୁଇ ଦେସି ମୁଇଁ। ଆରୁ ସାତ୍ ଆଠ୍ ବୁଲ୍ ଏନ୍ତା ବହୁତ ଭଲସେ କରି ଧୁଇଲି ବଲ ତ, ଆରୁ ପୁରା ସିରସିରା କରି ଧୁଇନି। ଆଉ ଇଟା କିନି ଟିକେ ଟିକେ ସୁରି ଖାଉଥିଲା ନା, ତ ଆଏଜ୍ ଆଚାର୍ ପାଗମି, କାଏଲ୍ ପାଗମି ବୋଲିକରି କେବେ ପାଗି ନାଇଁ ଥିଲି, ଲେକିନ୍ ଆଏଜ୍ ଆୟୁ ଯାଇଛେ ବଜାର୍, ତ ସେ ସେନୁ ଶାଗ୍ ତୁନ୍ ଆନବାର୍ ତକ୍ ମୁଇଁ ଭାବୁଛେଁ ଟିକେ ବାଗି ପାଗି ପକାସେଁ, ମୁଇଁ ବି ମୋର୍ କାମ୍ କରି ପକାସେଁ ବୋଲିକରି। ଜୁଏ ବହୁତ ବେଲୁ ଧରେଇ ଦେଇଛେଁ, ଜୁଏ ଧରୁଛେ, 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 ଲେକିନ୍ କିନି ଧରୁଛେ ଲିମ୍ବୁଛେ, ଧରୁଛେ ଲିମ୍ବୁଛେ, ଏନ୍ତା ଚାଲିଛେ, ଲେକିନ୍ କେତେବେଲେ ବି ତାର୍ କାମ୍ ନାଇଁ ହେଇପାରୁଛେ। ମାନେ ଘରର୍ ସବୁ କାମ୍ ସାରଲା ପରେ ଯାଇକରି ତ ଯେତେ ବି ବାହାରର୍ କାମ୍ ହେ କିନି କରବ। ତ ବସ୍ ସେଟା ଥିଲା କଥା। ଆପଣମାନେ ମୋର୍ ଆର ଚ୍ୟାନେଲ୍ କେ ବି ଯାଇକରି ଦେଖିବେ, ଆର୍ ସେନ କିନି ଆପଣମାନେ ଜାନବେ ଯେ ମୁଇଁ ସନ୍ଧ୍ୟା ଟାଇମ୍ରେ କାଣା ସବୁ ପୋଷ୍ଟ କରିଛେଁ, କାଣା ସବୁ ସେୟାର କରିଛେଁ, ହେ କିନି। ତ ଇନ ତାପରେ ପହେଲା ତ କଢ଼େଇକେ ଟିକେ ଧୁଇ ଦେସି, କଢ଼େଇକେ ଧୁଇ ଦେଇକରି, ସେ ଯେନ୍ ଚଟୁ ନିକା ସେଟାକେ ବି ଟିକେ ଧୁଇଦେମି। ତ ଇନ ଟିକେ ଅବସ୍ଥା ହେଇଥିଲା, ଟିକେ ଭଲ୍ ନାଇଁ ଲାଗେ କହ। ତ ଛାର୍ ଛୁରା ଏନ୍ତା ଉଡ଼ି ଯାଇଥିଲା କିନି, ତ ଟିକେ ଖଲଖଲେଇ ଦେନି। ତାପରେ ଜୁଏ ବି ଧରାସି, ଜୁଏ ବି ଆମର୍ କୁହୁଲି କୁହୁଲି ଧରୁଛି। ଯେତେବେଲେ ଆବଶ୍ୟକ ଥିବା କିନି ସେତେବେଲେ ଜୁଏ ଧରବା ନାଇଁ, ଯେତେବେଲେ ଧରବା ହେତେବେଲେ ଆବଶ୍ୟକ ଥିବା ନାଇଁ, ହେନ୍ତା ହଉଥିଲା ଆଏଜ୍ ମୋର୍ ସାଙ୍ଗେ। ତ ତାପରେ ମୁନଗା କାଠରେ ରାନ୍ଧୁଛେଁ ବଲ ତ, ଦେଖ କେତେ ଦିନୁ ଆପଣମାନେ ବି ଦେଖୁଛନ୍, କେତେ ଦିନୁ ହେଲା ମୁଇଁ ମୁନଗା କାଠରେ ରାନ୍ଧୁଛେଁ, ଆରୁ ମୁଇଁ କହୁଛେଁ ବି ଦେବକେ ଯେ କର କାଠ ଖଣେ ଆନି ଦିଅ ବୋଲିକରି। ତ ସେ ଭିଡିଓରେ ବି ଦିନଟେ କହିଥିନି କି ନି କହ, କେତେ ଦିନ, ଯେନ୍ମାନେ ମୋର୍ ଭିଡିଓ ଫାଷ୍ଟରୁ ଲାଷ୍ଟ ପତେ ଦେଖସନ୍ କିନି ସେମାନେ ହିଁ ଜାନିଥିବେ ଯେ ମୁଇଁ କେତେ ଦିନ ତଲେ ଭିଡିଓରେ ବି କହିଥିନି ଯେ ଦେବକେ ଯେ ଯ ଆର୍ କାଠ ଖଣେ ଆନିଦେବ, ଘରେ କାଠ ନାଇଁ ନା, ମୁନଗା କାଠରେ ରାନ୍ଧବାର୍ ଲାଗି ପଡୁଛେ ବୋଲିକରି ମୁଇଁ କହିଥିନି, ଲେକିନ୍ ସେ ଏବେ ତକ୍ ବି ଆନି ନାଇଁ ଦେବାର୍। ଘରର୍ କାମ୍ କବାର୍ କିନି କିଛି ଉପରେ ବି ଧ୍ୟାନ୍ ନାଇଁ ଦିଅନ୍। ଇନ ଦେଖୁଛନ୍ କେତେ ପତ୍ରେ ମତେ ଝାଲ୍ ଆର୍ ଆଁଖିନୁ ପାଏନ୍ କୁହୁଲି କୁହୁଲି କରି ଯେନ୍ ରାନ୍ଧୁଛେଁ ନାଇଁ କି ମୋର୍ ମୁଡ୍ କାନ୍ ଖରାପ୍ ହେଇଯାଉଛେ ପୁରା, କାଣା କହେମି ଆରୁ। ତ ଇନ ତାପରେ ଫାଇନାଲି ଜୁଏ ଧରଲା, ସୁଖା କାଠ ଖଣେ ଆନି କରି ଦେନି, ମାନେ ମୁନଗା ଝାଟି ଏଖା ଦେନି ବଲ ତ ସୁଖାଟା। ତାପରେ ଇଟା ଯେନ୍ ଆଚାର୍ ଥିଲା କିନି ମୋର୍ ପୁରୁଣା ଆଚାର୍, ଯେନ୍ଟା କି ଆମର୍ ଯେନ୍ ଚୁପା ନି ଥିସି କେଁ, ସେଟାକେ ମୁଇଁ ପାଗିଥିନି, ମାନେ ରସ୍ ସାଙ୍ଗେ କାଟି କରି ଶୁଖେଇ କରି ସେଟାକେ ମୁଇଁ ପାଗିଥିନି। ତ ସେ ପାଚଲା ଆମକେ, ତ ସେଟାକେ ଇଟା ମୁଇଁ ଟିକେ ଗରମ୍ କରିଦଉଛେଁ ବଲ ତ, ଇନ ବି ଚିନି ରସ୍ ଅଛେ କିନି, ତ ଦୁଇଟାର ମିକ୍ସ ହେଇଯିବା ବୋଲିକରି। ଆର୍ ତାପରେ ଇନ ସବୁ ଆଡ଼କେ ଝୋଲ୍ ଦେଇ ଦଉଛେଁ, ଯେନ୍ଟା କି ଗରମ୍ ତେଲ୍, ଗରମ୍ ତେଲ୍ କାଣା, ଗରମ୍ ପାଏନ୍ କହେସନ୍ ସାୟଦ୍, ଚିନି ପାଏନ୍। ତ ତାପରେ ସେଟାକେ ଦେଇ ଦଉଛେଁ, ଦେନି ପରେ କିନି ସେ ଚିନି ଯେତେବେଲେ ତରଲିବା, ଆର୍ ମସଲା ଗୁଣ୍ଡ ବି କମ୍ ଅଛେ ବଲ, ରଚେ ବାଗି ଅଛେ, ମସଲା ଗୁଣ୍ଡ ବନେଇ ନାଇଁ ପାରନି ଆଏଜ୍। ତ ହେଥିଲାଗି ଖରା କେନ୍ତା ଦଉଛେ କହ, ସକାଲ୍ ବେଲେ ତ 10 ବାଜି ଯାଉଛେ, ଆରୁ ଦୁଇ ପହର୍ ହେଇଯାଉଛେ, ସକାଲ୍ ବେଲେ ଦୁଇ ପହର୍ ହେଇଯାଉଛେ। ଆର୍ କାଣା କି ହେଲେ କେତେବେଲେ କାଁ କବାଟେ ହେଲେ କରବ କହ ତ, ଖରାରେ ତ ଯେନ୍ ଚୁଇଲ୍ରେ ରାନ୍ଧଲେ ଯେନ୍ତା ଲାଗୁଛେ, ଚୁଇଲ୍ରେ ରାନ୍ଧଲେ ପଛେ ଟିକେ ଭଲ୍ ବି ଲାଗୁଛେ, ଖାଲି ଟିକେ କୁହୁଲୁଛେ ସିନା ନା, ଲେକିନ୍ ବାହାରେ ରାନ୍ଧଲେ କିନି ଭଲ୍ ଲାଗୁଛେ। ଲେକିନ୍ ଘରେ ଯଦି ରାନ୍ଧବନି କେଁ ଇଟା ବୁଆ ଗୋ, ଏନ୍ତା ଲାଗ୍ବା ଯେ ମୁଡ୍ ଖରାପ୍ ହେଇଯିବା ରେ ମା। ଝାଲ୍ ଏନ୍ତା ବତରେ ବୋହିସି ଯେ କିନି ପୁରା ଦିମାଗ୍ ଖରାପ୍। ଆରୁ ଇନ ଆଚାର୍ ପାଗୁଛେଁ, କିଏ କିଏ ଖାଇବ ଆଚାର? ଆସନ୍ ଆଚାର୍ ଖାଇବ ବଏଲେ, ମୁଇଁ ତ ବହୁତ୍ ଭଲ୍ ବନାସି, ମୋର୍ ହିସାବେ ଭଲ୍ ବନାସି ବଲ ତ, ବହୁତ୍ ଖାସ୍ ତ ନାଇଁ ବନା ହେ ଯେନ୍ତା କି ଗୁଟେ ଗୁଟେ ଲୋକ୍, ଲେକିନ୍ ବାହ୍ମଣ୍ ଲୋକ୍ ଆର୍ ମାରବାଡ଼ି ଲୋକ୍ ମାନେ ବହୁତ୍ ବଢ଼ିଆ ବନାସନ୍ ନାଇଁ? ମତେ ହେନ୍ତା ଲାଗ୍ସି। ଆପଣମାନେ କିଏ କିଏ ଯଦି ଅଛନ୍ ବାହ୍ମଣ୍ ଲୋକ୍ ବଏଲେ ମତେ କମେଣ୍ଟ କରବ ହେଁ। ଆଚାର୍ ବହୁତ୍ ଭଲ୍ ବନାସନ୍, ପଠେଇଦେବ ଡବେଇ ଡବେଇ ମତେ ଫେର୍, ମତେ ବହୁତ୍ ଭଲ୍ ଲାଗ୍ସି କିନି ଖାଏବାର୍ ଲାଗି। ତାପରେ ଏଟା ମିକ୍ସ କରିଦେନି ଆରୁ ଝୋଲ୍ ଦେଖୁଛନ୍ କେତେ ସାରା ହେଇଛେ। ଗଲା ଥର ଟିକେ ପାଏନ୍ ନି କରିଥିନି ବୋଲି କରିକିନି ଟିକେ ସୁଖା ସୁଖା ହେଇଥିଲା, ତ ଭଲ୍ ନାଇଁ ଲାଗୁଥିଲା, ତ ଏଥର ଟିକେ ପାଏନ୍ କରିଛେଁ। ଆର୍ ମସଲା ମୁସଲି ଦେଇକରି ମିକ୍ସ କରିଦେନି, ଯେନ୍ଟା କି ହଉଛେ ମେଥି, ସୋରଷୋ, ସୋପ୍, ଜିରା, ଧନିଆ, ମିର୍ଚା, ଏତ୍କି ଖାଲି ଥିଲା ବସ୍। ଆରୁ ନୁନ୍ ଟିକେ ବି ଦେଇଛେଁ। ଆଉ ତାପରେ ମିକ୍ସ କରିଦଉଛେଁ ଭଲସେ କରି, ଭଲସେ କରି, ଭଲସେ କରି। ଆପଣମାନକେ ଦେଖିକରି ଲାଲ୍ ପାଜୁରିଛି କି ନାଇଁ ପାଜୁରିବା ଜରୁର କହେବେ ମତେ। ମତେ ତ ଲାଲ୍ ପାଜୁରିଛି, ଜଲ୍ଦି ଜଲ୍ଦି ଖାଇଦିଁ କେବାଇ ଲାଗୁଛି। ଆହା, ତ ବସ୍ ବେଶୀ ହେଇଗଲା କଥାବାର୍ତ୍ତା ଇନ। ତାପରେ ସବୁ ଆଚାର୍କେ କିନି କାଢ଼ି କରି ମୁଇଁ ଗଞ୍ଜରେ ରଖିଦେସି। ସୋ ଚୁଇଲ୍‌ରୁ ଉତରି ଗଲା, ଗଞ୍ଜରେ ଇ କରି ପକାମି। ତ ଆପଣମାନେ କିନି ପାସରି ପାସରି ଯିବେ ବୋଲିକରି ମୁଇଁ ଫିର୍ ଥରେ ସୋର୍ କରି ଦଉଛେଁ। ଇ ଚ୍ୟାନେଲ୍‌କେ ବି ଯେନ୍ ମାନେ ପହେଲା ଦେଖୁଛନ୍, ସବସ୍କ୍ରାଇବ୍ କରବ, ଆର୍ ନେକ୍ସଟ ଚ୍ୟାନେଲ୍‌କେ ବି ମୋର୍ ସବସ୍କ୍ରାଇବ୍ କରବ, ଯେନ୍ଟା ପ୍ରିୟାଦି କୁଇନ୍ ଅଫ୍ ହାର୍ଟ। ଖୁବ୍ ଜଲ୍ଦି ତାର୍ ନାଁ ଗାଁ ସବୁ ଚେଞ୍ଜ କରମି ମୁଇଁ। ସେଟା ବି 14 ଦିନ ପରେ ଚେଞ୍ଜ ହେବା, ଆଏଜ୍ ନାଇଁ ହୁଏ, ସେଥିର୍ ଲାଗି ବୋଲିକରି ମୁଇଁ ଚେଞ୍ଜ ନାଇଁ କରବା। ତାପରେ କପଡ଼ା ଗୁଟେ ଢାକି ଦେଇକରି ବାନ୍ଧି କରି ରଖିଦେସି। ଆମର୍ ବେଙ୍ଗଟି ଆସିଲା କେଁ ବୋଲଛନ୍, ଆମର୍ ସାନେ ବେଙ୍ଗଟି ବୋଲ ତ, ବହୁ ମାଛ, ବହୁ ମାଛ ବେଲାକେ ଆର୍ ଗୁଟେ ବେଙ୍ଗଟି ବୋଲଛନ୍, ନାଇଁ ସେ ରେ, ଏଟା ଆମ୍ ଆଚାର୍ ଏ, ଆମ୍ ଆଚାର୍ ଏ। ନାଇଁ ସେ, ତୁଇ ଜାନସୁ ଇଟା ମାଛ୍ ଏ, ମାଛ୍ ଏ ବୋଲଛନ୍। ତାପରେ ହଏ ମାଛ୍ ଏ, ମାଛ୍ ଏ, ଇଟାକେ ସୁଖଉଛେଁ, ସୁଖଲା ପରେ ଖାଏମା ହେଁ ବୋଲିକରି କହେନି। ତାପରେ ଇନ ଟିକେ ବାକି ଆଚାର୍ ପଡ଼ି ଯାଇଥିଲା, ସେଟାକେ ବେଟି ଦେନି, ବାକି ଧୁଇଲ୍ ଧୁଇଲ୍ ହେଇଥିଲା ତ ଖାଇ ବି ନାଇଁ ପାରି। ତ ଇନ ତାପରେ ଗଞ୍ଜ ସାଙ୍ଗେ ନେଇକରି ଇଟାକେ ମୁଇଁ ସୁଖେଇ ଦଉଛେଁ ଆଡ଼ବେଷ୍ଟର ଉପରେ। ଡବାରେ ନାଇଁ ଭରବା ତାହେଲେ ଗରମ ଗରମ ଅଛେ, ହେଥିର୍ ଲାଗି। ତ ବହୁତ ଝାଲ ଦଉଛେ ବୁଆ, ଖୋପା ଟିକେ କରି ପକାସି, ପରେ ଯାଇକରି କଥାବାର୍ତ୍ତା। ତ କେତେବେଲକେ ଆୟୁ ବଜାରରୁ ଆସୁଛେ, ଟିକେ ୱେଟ୍ କର୍ମା, ତାପରେ ଯେ ମୁଇଁ ଆପଣମାନଙ୍କର ସାଙ୍ଗେ କଥା ହଉଛେଁ, ପହେଲା ଟିକେ ରେଷ୍ଟ କରସି। ଫ୍ରେଣ୍ଡସ୍, ପିଲା କାଣା ଶାଗ୍ ଆନିକରି ଆସ୍ବା କେଁ ବେନି ଜଗିଥିନି, ଜଗିଥିନି, ଜଗିଥିନି। 3 ଦିନ ହେଲା ବସ୍ ଖାଲି ଆଲୁ ଭଜା ଖଉଛୁଁ, ତ ଡାଲ୍ ଶାଗ୍ ଟିକେ ରାନ୍ଧବାର୍ ଇଚ୍ଛା ଥିଲା। ଆଗରୁ ଯଦି ଜାନିଥିନି ପିଲା କିଛି ଆନିକରି ନାଇଁ ଆସ୍ତା ବେଲେ ମୁନଗା ଡାଲ୍ ଦୁରା ତୁରି ଦେଇତି। ଆଜ୍ ଫେର୍ କାଣା ତୁନ୍ ରାନ୍ଧସି ଯେ ମୁଇଁ ମରିଯିବ। ବିସ୍କୁଟ୍ ଟିକେ ଖାଉଛେଁ। କେତେ ଆଲୁ ଭଜା ଖାଇବ କହ? ଡେଲି ଡେଲି ଭଲ୍ ଲାଗ୍ସି? ଡେଲି ତ ମାଂସ ଭାତ ଭଲ୍ ନାଇଁ, ଡେଲି ଆଲୁ ଭଜା ଭଲ୍ ଲାଗ୍ବା? ଆଲୁ ବଲେ ସେ ଚୁଟ ଚୁଟା କଲେ ଲାବ୍ ଦେବା ନା ଲାଗୁଛେ। ଗୁଟେ କଥା ଭାବନ୍, ଆମ ଘରେ ଶାଗ୍ ବିକସୁନ୍, ଲେକିନ୍ ଆମ ଘରେ ଶାଗ୍ ଖାଇଲା ବେଲକେ ଆଲୁ, ବରି, କେବେ ବରି ଚୁରା, କେବେ ପିଆଜ ଗୁଟେ, କେବେ ଟମାଟୋ ଚିଟକି କରି, ଏନ୍ତା ପ୍ରାୟ ଖାଇସୁଁ ଆମର୍ ଶାଗ୍ ତୁନ୍ ବିକି କରି। जैसे रांधी खाना तो पड़ेगा। ଆଲୁ ବରି ଖାଇ ଖାଇ କରି ମୋର୍ ହେଇଗଲାନା ଦିମାଗ୍ ଖରାପ୍। ଆର୍ କାଏଁ କର୍ମି କହ, ଆଲୁ, ଆଲୁ, ବରି, ବରି ସବୁଦିନ୍। ଆମ ଘରେ ତୁନ୍ ଶାଗ୍ ବିକି କରି ବି ଆମର୍ ଘତି ସବୁଦିନ୍ ହେଇ ତୁନ୍ ଶାଗ୍ ହିଁ ଖଉଛୁଁ। ତ ଇନ ମତେ ଇ ବଡ଼୍ ବଡ଼୍ ଟାଇପ୍‌ର ଯେନ୍ ବରି ଥିସି କିନି ମତେ ଭଲ୍ ନାଇଁ ଲାଗେ, ଛୋଟ୍ ଛୋଟ୍ ଟାଇପ୍‌ର ଭଲ୍ ଲାଗ୍ସି। ତ କେତେ ହେଲେ ବରିକେ ଭାଜ୍ମି, ଆଏଜ୍ ଟିକେ ଝୋଲ୍ କର୍ସି ବୋଲି ଭାବ୍ନି ବଲ ତ। ତାର୍ ପରେ ବରିକେ କାଲି ରାତି ବି ଭାଜିଥିନି କିନି, ତ ହେଥିର୍ ଲାଗି ଝୋଲ୍ କରାଯାଉଛେ। ତ ଇନ ପହେଲା ବରିକେ ଟିକେ ଭାଜିଦେନି, ତାପରେ ଆଲୁକେ ଭାଜିଦେନି। ଟମାଟର ଗୁଟେ ଅଛେ, ଦୁଇଟା କି ତିନିଟା ଟମାଟର ହେଲେ ଭଲ୍ ଲାଗିଥିତା, ଲେକିନ୍ କାଁ କରବ, ଦୁଇଟା ଟମାଟର ଥିଲା ତ ନନି ମୁଇଁ ଗୁଟେ ଗୁଟେ ଭାଗ୍ କନୁ। ଯଦି ନାଇଁ ଦେଇଥିବ ବେଲେ ଫେର୍ ମୋର୍ ଥି ନାଇଁ ଥିଲା ଦିନ ଥୋଡ଼ି ଆନିକରି ଖାଇ ପାରମି କେଁ କହ? ତ ଲେନ୍ ଦେନ୍‌ରେ ହିଁ ଦୁନିଆ ଚଲୁଛେ। ଯଦି ତମେ ଦେଇଥିବ ତ ଗୁଟେ ଲୋକ୍ ସାମ୍ନା ବାଲା ବି ତମକେ ଦେବା, ଯଦି ତମେ କିନି କେବେ ଦେଇ ନାଇଥିବ ବେଲେ ସେ ଲୋକଟା ବି ତମକେ ଠକବା ଯେ ଆମର୍ ଥି ନାଇଁ ଏ ବୋଲିକରି। ଗୁଟେ ଗୁଟେ ଲୋକ୍ ଥିସନ୍ ବାକି ନାଇଁ କେଁ, ନି କରି ଯାଏସନ୍ ହେ ଖାଇ ଦେସନ୍, ଲେକିନ୍ କିନି କେବେ ବି ନାଇଁ ଦିଅନ୍ ଜାନିଛ। ତମର୍ ଟାଇମ୍‌ରେ ଯଦି ମାଙ୍ଗବ ବେଲେ କିନି ନାଇଁ ନା ଆମର୍ ଥି ବୋଲିକରି କହିଦେସନ୍। ଆରୁ ଜାନୁଥିବ ଯେ ସେ ଲୋକର୍ ଘର୍ ଥି ଅଛେ ବୋଲିକରି ଫେର୍ ବି କିନି କହେବ ବେଲେ ନାଇଁ ନା ବୋଲସନ୍। ଲେକିନ୍ ଆମର୍ ଭିତରେ ହେନ୍ତା କିଛି ନାଇଁ ହୁଏ ବୋଲ ତ, ଏନ୍ତା ଦେବ୍ କିନି ଖନ୍ ନେ ବୋଲିକରି ରାନ୍ଧି ବାଢ଼ି କରି ନାଇଁ ଦିଅନ୍, ନାଇଁ ହେଲେ କିନି ରାନ୍ଧି ବାଢ଼ି କରି ବି ଦେତେ। ଆର୍ ଶଙ୍ଖ ତ ତାର୍ ଦୁନିଆରେ ସେ ମସରୁଫ ଥିସି, ଆର୍ ସେ ତାହାର୍ କିଛି ଯାଏ ଆସେ ନାଇଁ, କାହାର୍ କାଣା ହେଲା କାଣା ନାଇଁ। ଲେକିନ୍ ନନୀର୍ ମା କିନି, ଆମର୍ ଭିତରେ ହେନ୍ତା ଝଗଡ଼ା ଲଗାବାର୍ ଲାଗି ଆମର୍ ପଡ଼ା ଲୋକ୍ ବହୁତ୍ ଚେଷ୍ଟା କରସନ୍, ଲେକିନ୍ ଆମେ ଝଗଡ଼ା ନାଇଁ ଲାଗ୍ବାର୍। ଆରୁ ଲୋକର୍ କଥାରେ ଝଗଡ଼ା ଲାଗମୁ ବେଲେ କାଁ ଲାଭ୍ ଦେବା ଏନ୍ତା ବୋଲିକରି ବୋଲ ତ। ତାପରେ କିନି ମୁଇଁ ଆମ୍ ଖାଇଥିନି, ଜାନିଛ କେତେ ଦିନୁ ମୁଇଁ ଆମ୍ ନାଇଁ ଖାଇଥିନି। ମୋର୍ ଦାଁତ୍ ଭଲ୍ ହେଲା ପରେ ମୁଇଁ ଆମ୍ ବି ଖାଉଛେଁ। ମତେ କିନି ଆମ୍ ଖାଇଲେ କିନି ବହୁତ୍ ଦରଦ୍ ହଉଥିଲା, ତ ହେଥିର୍ ଲାଗି ବହୁତ୍ ମିଠା ଥିଲା, ଲେକିନ୍ ନୁନ୍ ରଚି ବାକି ଦେଇକରି ଖାଇଦେନି, ତ ବହୁତ୍ ଟେଷ୍ଟି ଟେଷ୍ଟି ଲାଗୁଥିଲା। ଇଆଡ଼େ ପାତଲଘଣ୍ଟାକେ ଟିକେ ଭାଜି ଦଉଛେଁ ମସଲା ଟିକେ ଦେଇକରି, ଆରୁ ପାତଲଘଣ୍ଟାକେ ଭାଜି ଦେଇକରି ଇନ ପାଏନ୍ ରଚେଇ ଦେଇଛେଁ। ତାପରେ ବିଲି ଗଲା, ବିଲି ଗଲା ପରେ ଆଲୁ ବରିକେ ଦେଇଦେନି, ଆର୍ ଇଟାକେ ମିକ୍ସ କରିଦେମି। ମିକ୍ସ କରିକରି ପାଏନ୍ ରଚେଇ ବାକି ଦେଇଦେମି, ରଚେଇ ବାକି ପାଏନ୍ ଦେମି ବୋଲ ତ, ଯେନ୍ତା କି ନୁନ୍ ପାଏନ୍‌ଟା ଭେଦବା, ହେନ୍ତା ରଚେଇ ବାକି ପାଏନ୍ ଦେଇଦେମି। ଆର୍ ତାପରେ ଡାବିକେ ଛାଡ଼ିଦେମି। ତ ତୁନ୍ ରେଡି। ଆର୍ ଇଥି କାଣା ମସଲା ପାଉଡର ଆର୍ କାଣା ଅଛି ଯେ ଦେବ, ତାଲକେ କିଛି ନାଇଁ ଦିଆନା ବୋଲ ତ। ସୋ ଫ୍ରେଣ୍ଡସ୍, ରାନ୍ଧି ବାଢ଼ି ସାରଲି ମୁଇଁ। ଆଲୁ ଟିକେ ଚୁଇଲ୍‌ରେ ଝପେଇଥିଲି, ଯେନ୍ଟାକି ବାହାର କରୁଛେଁ। ଯଦି ସିଝିଛେ ବେଲେ ଚଟକି କରି ଖାଏମି, ଆର୍ ନାଇଁ ସିଝିବାର ବେଲେ କଞ୍ଚା କଞ୍ଚା ଖାଇଦେମି। ତ ଫ୍ରେଣ୍ଡସ୍, ଆଜି କିନି ମୁଇଁ ଅନସି ଆର୍ ବାଇଲ୍‌କେ କାଟଲି, ସବୁ କାମ ହିଁ ମତେ ଜଣା। ତ କାଲକେ ବିହା ଅଛି, କାଲକେ ବୁଧବାର ଏ, ତ କାଲକେ ମୁଇଁ କାଟି ନାଇଁ ପାରେ। ସେ ବୁଧବାର ଦିନ ଜନମ ହେଇଥିଲା କିନି, ହେଥିଲାଗି। ଆୟୁ ଗୁରୁବାର ଦିନ ଜନମ ହେଇଥିଲା। ତ କିନି, ପରେ ମୁଇଁ ଜାନଲି ଯେ କିନି ଆଏଜ୍ ପରେ ନିର୍ଜଲା ଏକାଦଶୀ। ତ ପରେ ନିକେ ବହୁତ ଖରାପ ଲାଗଲା। ମୁଇଁ ମାନେ ଇ ସବୁ ଜିନିଷ୍ ଉପରେ ଏତେ ଧ୍ୟାନ ନାଇଁ ଦିଆଁ, ଏତେ ଡିସ୍କସନ୍ ବି ଲୋକର୍ ସାଙ୍ଗେ ନାଇଁ କରେଁ କିନି। ପରେ ଯେତେବେଲେ ଫୋନ୍ ଫାନ୍ ଯେନ୍ତା କଥା ହେନି, ତ ହେତେବେଲେ ଜାନ୍ନି ଯେ ଆଜି ନିର୍ଜଲା ଏକାଦଶୀ ଆର୍ ଆଜି ଦିନେ କିନି ନଖ୍ ବାଲ୍ ନାଇଁ କାଟନ୍ ବୋଲିକରି। ତ ମୁଇଁ ତ ଆଗରୁ ହିଁ ଭୁଲ୍ କରି ସାରିଛେଁ, ପଛେ ଜାନ୍ଲେ କାଏଁ କରମି କହ? ସେଟା ତ ଜୁଟେ ତ ହୁଏନି ନା କହ, ଆରୁ ଜାନି ତ ନାଇଁ ଥାଇ, ନାଇଁ ଜାନି କରି ହିଁ ଭୁଲ୍ ଭାଲ୍ ହେଇଯାଏସି। ତ ଏକାଦଶୀ ଦିନ କିନି କହେସନ୍ ଯେ ପରେ ଭାତ୍ ବି ନାଇଁ ଖାନ୍ ବୋଲିକରି ବଲ। ତ ଏନ୍ତା ମୁଇଁ ଗୁଟେ ସେ ଯେନ୍ ସାଧୁ ବାବା ମାନେ ଯେନ୍ ପ୍ରବଚନ ନାଇଁ ଦେସନ୍, ହେନ୍ତା ଶୁନିଥିନି ଯେ ଭାତ୍ ଖାଇଲେ ପରେ କିନି ବହୁତ ମାନେ ସେଟା ଏକାଦଶୀ ଦିନ ପରେ ଭାତ୍ ଖାଇଲେ କିନି ସେଟା ବିଷ୍ ସଙ୍ଗେ ସମାନ ପରେ। ତାର୍ ବି ଗୁଟେ କଥା ନି କହିଥିଲେ, ବାକି ମତେ ଏଛେନ୍ ଠିକ୍ ହିସାବରେ ସୋର୍ ନାଇଁ ନା, ତ ନାଇଁ କହେନା ମୁଇଁ ସେଟା। ତ ମୁଇଁ ସିଆଡ଼େ ତୁନ୍ ତ ମୋର୍ ହେଇଗଲା ନା ବେଲେ ଚଲେ। ତାପରେ ଖୁରିଗିନା ପତର୍ ଟିକେ ଅଛେ, ସବୁ ଯେତେ ଚାହା ପିଇଲାଟା, ତାପରେ ଆଚାର୍ ପାଗଲାଟା ସବୁ ଅଛେ, ଟିକେ ମଜା ଘସା କରମି, ତାପରେ ଭାତ୍ ଖାଇମି। 12 ବାଜିଗଲା ନା। କାମ୍ ତ କେତେବେଲେ ନାଇଁ ସରେ ବୁଆ ଆମର୍ ମାନଙ୍କର, କହ କିନି। ଆପଣମାନେ ଯଦି ଜାନିଛନ୍, ଇ ଉପରେ କିଛି ବି ଏନ୍ତା ଜାନିଛନ୍ ବେଲେ କିନି, ପ୍ଲିଜ୍ ସେ ମୋର୍ ସାଙ୍ଗେ ସେୟାର କରିବେ, କାରଣ ମୁଇଁ କିନି ଇ ସବୁ ଜିନିଷ୍ ଉପରେ ନାଇଁ ଜାନେ, ସତ୍ କହିଲେ। ଏକାଦଶୀ କେବେ କାଣା, ଆରୁ ଏକାଦଶୀରେ କାଣା ନାଇଁ କରବାର୍ କଥା, ଉଆଁସରେ କାଣା ନାଇଁ କରବାର୍ କଥା, ସଂକ୍ରାନ୍ତିରେ କାଣା ନାଇଁ କରବାର୍ କଥା, ଇ ଉପରେ ଟିକେ ମୁଇଁ ହେତ୍କି ନଲେଜ୍ ନାଇଁ ନା କିନି, ତ ପରେ ଯାଇକରି ଜାନ୍ନି ଆଜି ଏକାଦଶୀ ଏ ବୋଲିକରି। ଯେନ୍ ଜିନିଷଟା ଶୁଭ ନାଇଁ କିନି, ସେ ଜିନିଷଟା ଭଲ୍ ନାଇଁ ଲାଗେ ମତେ। कोई नहीं। ଏସ୍।